ଖୁବ୍ ଦିନ ତଲେ ଗୁଟେ ଜଙ୍ଗଲନେ ସିଂହ ଗୁଟେ ଥିଲା। ସେ ଜଙ୍ଗଲର ରାଜା ଥିଲା। ଦିନେ ସେ ଗଛ୍ ତଲେ ଆରାମସେ ଶୋଇଥିଲା। ସେତ୍କି ବେଲେ ସେ ପାଖେ ଗୁଟେ ମୂଷା ରହୁଥିଲା। ସେ ତାର୍ ଦଇର୍ନୁ ବାହାରି କରି ସିଂହର୍ ପାଖେ ଆସ୍ଲା ଆରୁ ସିଂହର୍ ଉପରେ ଧେଇଁ ବୁଲ୍ଲା। ମୂଷାର୍ ଖେଲାକୁଦାନେ ସିଂହର୍ ନିଦ୍ ଭାଙ୍ଗିଗଲା। ସେ ଜୋର୍ ସେ ଗର୍ଜି କରି କହେଲା, "ତୋର୍ ଏତ୍କି ସାହସ୍, ତୁଇ ମୋର୍ ସାଙ୍ଗେ ଖେଚଡ଼୍ ଖେଲୁଛୁ?" କ୍ଷମା କରିଦିଅ ମହାରାଜ, ମୋର୍ ଭୁଲ୍ ହେଇଗଲା। ମୁଇଁ ନାଇଁ ଜାନିକରି ଭୁଲ୍ କରିଦେଲି ମହାରାଜ। ତାର୍ ପରେ ସିଂହ ମୂଷାକେ ଛାଡ଼ିଦେଲା। ମୁଇଁ ତମର୍ ଇ ଉପକାର କେବେ ଭୁଲି ନି ପାରେ ମହାରାଜ। ଯେବେ ଦରକାର ପଡ଼ଲେ ମୁଇଁ ବି ତମର୍ କାମ୍ନେ ଆସ୍ବି। ତୁଇ ମୋର୍ କାଣା ସାହାଯ୍ୟ କରବୁ? ତୋର୍ ସାଇଜ୍ ଦେଖ୍, ତୁଇ କେଡ଼େ, ମୁଇଁ କେଡ଼େ। ବେଶୀ କଲକଲ ନାଇଁ ହ। ଚାଲ୍ ପଲା ଏଠାନୁ। ଏନ୍ତା କେତେ ଦିନ ଗଲାକେ ସିଂହ ଶିକାର କରବା କାଜେ ଜଙ୍ଗଲନେ ବୁଲୁଥିଲା। ସେତ୍କି ବେଲେ ହଠାତ୍ ସେ ଶିକାରୀମନକର୍ ଜାଲ୍ନେ ପଡ଼ିଗଲା। ଜାଲ୍ନୁ ବାହାରବା କାଜେ ଖୁବ୍ ଚେଷ୍ଟା କଲା, ହେଲେ ବାହାରି ନି ପାରଲା। ତାର୍ପରେ ଜୋର୍ ସେ ଗର୍ଜଲା। ସେତ୍କି ବେଲେ ମୂଷା ସେ ପାଖେ ଖେଲୁଥିଲା। ସିଂହର୍ ଗର୍ଜନ ଶୁନିକରି ମୂଷା ସିଂହ ପାଖ୍କେ ଆସ୍ଲା। ତାର୍ପରେ ତାର୍ ଦାଁତ୍ନେ ଜାଲ୍କେ କାଟ୍ବାକେ ଲାଗ୍ଲା। ଧୀରେ ଧୀରେ ସବୁ ଜାଲ୍କେ କାଟିଦେଲା। ତାର୍ପରେ ସିଂହ ଜାଲ୍ନୁ ବାହାର୍କେ ଆସ୍ଲା। ମୂଷାର୍ କାମ୍ କାଜେ ସିଂହ ପୁରା ଖୁସ୍ ହେଇଗଲା। ତାର୍ପରେ ସିଂହ କହେଲା, "ମତେ କ୍ଷମା କରିଦିଅ ମୂଷା, ମୁଇଁ ତମ୍କେ ସେଦିନ ଯାହା ତାହା କହିଦେଇଥିଲି।" ଆରୁ କହେଲା, "ତମେ ମୋର୍ ଆଜିଠାନୁ ସାଙ୍ଗ୍, ତମର୍ କାଣା ଅସୁବିଧା ହେଲେ ମତେ କହେବ।" ଇ କଥା ନିନୁ ଆମେ ଶିଖ୍ଲୁଁ ଯେ କେବେ ବି ଆମେ କାହାକେ ଛୋଟ୍ ଭାବବା କଥା ନାଇଁସେ। କେତେବେଲେ ବି କିଏ ଆମର୍ କାମ୍ନେ ଆସିଯିବା। ଏନ୍ତା କଥା ନି କାଜେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ଘଣ୍ଟି ଚିହ୍ନାକେ ଦବେଇ ଦିଅ।